ହ୍ୟାଲୋ ସାଙ୍ଗମାନେ, ମୁଇଁ ହଉଛେଁ ବିକାଶ ଆର୍ ଆପଣମାନକୁ ସ୍ୱାଗତ କରୁଛେଁ ମୋର୍ ଚ୍ୟାନେଲ୍ର ଆର୍ ଗୁଟେ ଭିଡିଓକେ। ତ ସାଙ୍ଗମାନେ, ଯେନ୍ତା କି ଆପଣମାନେ ସଭେ ଜାନିଛନ୍ ଯେ ଇ ମୁଦ୍ରା ୱେବସାଇଟ୍ଟା ଫେନି ଥରେ ଖୁଲିଗଲାନ, ହେଲେ ଇଥର କାଁ ହଉଛେ, ସବର ଲୋନ୍ଟା ରିଜେକ୍ଟ ହେଇଯାଉଛେ। ତ ସାଙ୍ଗମାନେ, କେନ୍ତା କଲେ ଲୋନ୍ ମିଲିପାରବା ସେଟା ଜାନବାର୍ ଲାଗି ଭିଡିଓଟାକେ ପୁରା ଦେଖୁନ୍। ଆର୍ ଯଦି ଭିଡିଓ ପସନ୍ଦ ଲାଗ୍ବା ବଲେ ଭିଡିଓଟାକେ ଲାଇକ୍ଟେ କରିଦେବେ। ତ ସାଙ୍ଗମାନେ, ଯେନ୍ତା କି ଆପଣମାନେ ଜାନିଛନ୍, ଇ ମୁଦ୍ରା ୱେବସାଇଟ୍ଟା ଫେନି ଥରେ ଖୁଲିଗଲାନ, ହେଲେ ଇଥର କାଁ ହଉଛେ, କାହାର କାହାର OTP ନି ଆଏବା, କାହାର କାହାର ଲୋନ୍ ରିଜେକ୍ଟ ହେଇଯାଉଛେ, ଆଉ କାହାକେ ଲୋନ୍ ଏକା ନାଇଁ ମିଲିପାରବାର୍। ତ ସାଙ୍ଗମାନେ, ଇ ସବୁ ପ୍ରୋବ୍ଲେମ୍ ହଉଛେ, କାଏଁ ହେଲା କି ଇ ୱେବସାଇଟ୍ଟା ଭଲସେ ନାଇଁ ଚଲବାର୍ ତେନ୍, ଇ ୱେବସାଇଟ୍ରେ କାମ୍ ଚାଲିଛେ ତେନ୍। ତ ସାଙ୍ଗମାନେ, ଯଦି ଆପଣମାନେ ଇ ମୁଦ୍ରା ଲୋନ୍ ପାଇବାର୍କେ ଚାହୁଁଛନ୍, ତାହେଲେ ଆପଣମାନେ ୱେବସାଇଟ୍ରେ ଆପ୍ଲାଏ ନାଇଁ କରୁନ୍, ମୁଇଁ ଆପଣମାନଙ୍କୁ ଏଇଟା ରିକମେଣ୍ଡ କରୁଛେ। ଇ ୱେବସାଇଟ୍ରେ ବହୁତଟେ ପ୍ରୋବ୍ଲେମ୍ ଚାଲିଛେ ତାହେଲେ, ହେଥିର୍ଲାଗି ଆପଣମାନେ ଯଦି ଇନେ ଆପ୍ଲାଏ କରବେ ଲୋନ୍ ବଲେ ଆପଣଙ୍କରଟା ରିଜେକ୍ଟ ହେଇଯିବା। ରିଜେକ୍ଟ ହେଇଗଲା ପରେ ଆପଣମାନେ କେଭେ ଲୋନ୍ ଆପ୍ଲାଏ କରି ନାଇଁ ପାରୁନ୍। ତ ସାଙ୍ଗମାନେ, ମୁଇଁ ହେଥିର୍ଲାଗି ଆପଣମାନଙ୍କୁ କହୁଛେ ଯେ ଇ ମୁଦ୍ରା ୱେବସାଇଟ୍ରେ କେହିନି ବି ଛେଡ଼ଖାନି ନାଇଁ କରୁନ୍, ଆର୍ ଆପଣମାନେ ଇନେ ବିଲକୁଲ ଲୋନ୍ ଆପ୍ଲାଏ ଏକା ନାଇଁ କରୁନ୍। ସାଙ୍ଗମାନେ, ଯଦି ଆପଣମାନେ ମୁଦ୍ରା ଲୋନ୍ ଆନବାର୍କେ ଚାହୁଁଛନ୍, ତାହେଲେ ଆପଣମାନେ ଡାଇରେକ୍ଟ ବ୍ୟାଙ୍କକେ ଯାଉନ୍ ଆର୍ ବ୍ୟାଙ୍କ ମ୍ୟାନେଜର ସାଙ୍ଗେ କଥା ହଉନ୍ ଯେ ମୁଇଁ ମୁଦ୍ରା ଲୋନ୍ ନେବାର୍କେ ଚାହୁଁଛେଁ ବୋଲି। ତ ଆପଣମାନେ ଯଦି ଏଲିଜିବଲ୍ ଅନ୍, ତାହେଲେ ଆପଣମାନଙ୍କୁ ସିଓର ସେମାନେ ଲୋନ୍ ଦେବେ। ତ ସାଙ୍ଗମାନେ, ଇ ମୁଦ୍ରା ୱେବସାଇଟ୍ରେ ଆଉ ଘାଟି ନି ହଉନ୍। ଯଦି ଯେତେବେଲେ ବି ଇ ୱେବସାଇଟ୍ଟା ଭଲସେ ଚଲିଯିବା, ମୁଇଁ ଆପଣମାନଙ୍କୁ ଇନଫର୍ମ କରିଦେମି। ସେଥିର୍ଲାଗି ଆପଣମାନେ ମୋର୍ ଚ୍ୟାନେଲ୍କେ ଏବେ ଏକା ସବସ୍କ୍ରାଇବ୍ କରିଦେଇଥାଉନ୍ ଆର୍ ବେଲ୍ ଆଇକନ୍କେ ଦବେଇ ଦେଇଥାଉନ୍। ଆର୍ ଯଦି ଭିଡିଓ ପସନ୍ଦ ଲାଗଲା ବଲେ ଭିଡିଓକେ ଲାଇକ୍ଟେ ବି କରିଦଉନ୍।